ହାଇ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଦେଶା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଆଉ ଆପଣମାନେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ଆଉ ଚାଲୁନ୍ ଆଜି ରାନ୍ଧମା। ଚାଲ, ମୁଇଁ ଆଜି ରାନ୍ଧବାଟା ମୁଇଁ ଆପଣମାନଙ୍କୁ ପୁରା ସେୟାର କରିଛେଁ। ଚାଲୁନ୍ ଦେଖମା, ମୁଇଁ ଏବେ କାଣା କାଣା କରୁଛେଁ ଯେ। ଚାଲୁନ୍। ଚାଲୁନ୍ ବନାମା ଗୁଟେ ନୂଆ ପ୍ରକାରର ଭେଣ୍ଡି ଭଜା। ଆଉ ସବୁବେଲେ ତ ଗୁଟେ ପ୍ରକାରର ଖାଇ ଖାଇ ଭଲ୍ ନାଇଁ ଲାଗେ। ଆଉ ଦେଖୁନ୍, ଏଟା ମୁଇଁ ଗୁଟେ ବନଉଛେଁ ଭେଣ୍ଡି ଭଜାର ରେସିପି। ଦେଖୁନ୍, ମୁଇଁ ତେଲ୍ ଦେଇଦେଲିନ। ଆଉ ଭେଣ୍ଡିକେ ଟିକେ ଆମେ ଭାଜି ନେମା। ଦେଖୁନ୍, ମୁଇଁ କେଡ଼େ କେଡ଼େ ଲମ୍ବା କରି କାଟିଛେଁ ଭେଣ୍ଡିକେ। ଧୁଇ ଧୁଆ କରି ମୁଇଁ କାଟି ନେଇଛେଁ ଭେଣ୍ଡିକେ। ଆଉ ଦେଖୁନ୍, ତାୱା ବି ତେଲ୍ ଗରମ୍ ହେଇଗଲାନ। ମୁଇଁ ଏବେ ଦେଇଦେଲି ଭେଣ୍ଡି। ଆଉ ଭେଣ୍ଡିକେ ଟିକେ ଭଲସେ ଆମେ ଭାଜି ନେମା। ଆଉ ମୁଇଁ ଇନେ ତିନ୍ ଚାର୍ଟା ପିଆଜ୍ କାଟିଛେଁ ବଡ଼୍ ବଡ଼୍ଟା। ଦେଖୁନ୍, ମୁଇଁ ଆଗ ଟିକେ ଭେଣ୍ଡିକେ ଭାଜି ନଉଛେଁ। ଦେଖୁନ୍, ଟିକେ ଭାଜି ହେଇଗଲାନ। ଭେଣ୍ଡି ଭାଜି ହେଇଗଲାନ। ମୁଇଁ ଏବେ ଗୁଟେ ପ୍ଲେଟ୍‌ରେ ରଖିଦେମି ଭେଣ୍ଡିକେ। ଆଉ ଇନେ ତେଲ୍ ଟିକେ ଫେର୍ ଦେଇଦେମା। ଦେଖୁନ୍, 2 ଚାମଚ ତେଲ୍ ଦେଇଦେଲି। ଆଉ ମୁଇଁ ଯେନ୍ ପିଆଜ୍‌କେ କାଟିକି ରଖିଛେଁ, ଏ ପିଆଜ୍‌କେ ମୁଇଁ ଇନେ ଆଡ଼୍ କରିଦେମି। ଦେଖୁନ୍, ମୁଇଁ କେନ୍ତାରେ କାଟିଛେଁ ଲମ୍ବା ଲମ୍ବା କରି। ଆଉ ଟିକେ ପିଆଜ୍‌କେ ବି ଭାଜି ନେମା। ଦେଖୁନ୍, ଆଉ ଇ ପ୍ରୋସେସ୍‌ରେ ବନାବେ, ବହୁତ ଟେଷ୍ଟି ଲାଗ୍ସି। ଆଉ ମୁଇଁ ଲାଷ୍ଟ ଆଡ଼େ ଟିକେ ମୋର୍ ସିଲେଇର ଭିଡ଼ିଓ ଟିକେ ଦେଖେଇଛେଁ, ଆପଣମାନେ ଦେଖିବେ ଫାଷ୍ଟରୁ ଲାଷ୍ଟ ତକ୍ ଭିଡ଼ିଓକେ। ଦେଖୁନ୍, ଏଟା ପିଆଜ୍‌କେ ମୁଇଁ ମାନେ ଅଧା ଦରଚପା କରି ଭାଜି ନେଇଛେଁ। ଆଉ ଫେର୍ ତେଲ୍ ଦେଇଦେଲି 2-3 ଚାମଚ। ଆଉ ମୁଇଁ ଇନେ ଅଦା ଲେସୁନ୍ ପେଷ୍ଟ କରିକି ରଖିଛେଁ। ଆଉ ପିଆଜ୍ ଗୁଟେ କାଟିକି ରଖିଛେଁ। ତେଲ୍ ଗରମ୍ ହେଇଗଲାନ, ମୁଇଁ ଏବେ ପକେଇଦେଲି ସୁର୍ଷୋ। ଆଉ ସୁର୍ଷୋକେ ଟିକେ ଫୁଟି ଯିବାର୍ ଲାଗି ଦେମା। ଦେଖୁନ୍, ଫୁଟିଗଲାନ ସୁର୍ଷୋ। ମୁଇଁ ଏବେ ପକେଇଦେମି କଞ୍ଚା ମିର୍ଚା। ଆଉ ମୁଇଁ କଞ୍ଚା ମିର୍ଚା ଏଇନା ଦୁଇଟା ନେଇଛେଁ। ଦେଖୁନ୍, ଦେଇଦେଲି ମୁଇଁ ମିର୍ଚା। ଆଉ ପିଆଜ୍ ଦେଖୁନ୍, ଗୁଟେ କାଟିକି ନେଇଛେଁ, ଛୋଟ୍‌ଟା ଗୁଟେ ପିଆଜ୍ କାଟିକି ନେଇଛେଁ। ଦେଖୁନ୍, ପିଆଜ୍‌କେ ଆଉ ମିର୍ଚାକେ ଟିକେ ଭାଜି ନେମା ଆମେ। ଆଉ ଇ ପ୍ରୋସେସ୍‌ରେ କରବେ, ବହୁତ ଟେଷ୍ଟି ଟେଷ୍ଟି ଲାଗ୍ସି। ଦେଖୁନ୍, ମୁଇଁ ଏବେ ଟିକେ ପକେଇଦେମି ହଲ୍‌ଦି। ମୁଇଁ ଦେଇଦେଲି ହଲ୍‌ଦି, ହଲ୍‌ଦି ଅଧା ଚାମଚ। ଆଉ ଟିକେ ଭାଜି ନେମା। ଆଉ ମୁଇଁ ଏନେ ଦେଇଦେମି ଅଦା ଲେସୁନ୍ ପେଷ୍ଟ। ଦେଖୁନ୍, ମୁଇଁ ଦେଇଦେଲି ଅଦା ଲେସୁନ୍ ପେଷ୍ଟ। ଆଉ ଟିକେ ଭାଜି ନେମା ମସଲାକେ। ଆଉ ମୁଇଁ ଏନେ ଗୁଟେ ଟମାଟୋ କାଟିକି ରଖିଛେଁ। ଦେଖୁନ୍, ମସଲା ବି ଭାଜି ହେଇଗଲାନ। ମୁଇଁ ଏବେ ଦେଇଦେଲି ଟମାଟୋ। ମୁଇଁ ଟମାଟୋ କମ୍ ଦଉଛେଁ, କାଏଁଥିଲାଗି ମୁଇଁ ଇନେ ଟମାଟୋ ସସ୍ ଏଡ଼୍ କରମି। ଦେଖୁନ୍, ମୁଇଁ ପାଣି ଟିକେ ଦେଇଦେଲି। ଆଉ ମୁଇଁ ଇନେ ଦେଇଦେମି ନୁନ୍। ନୁନ୍ ଯେତେ ଲାଗ୍ବା, ଆମେ ସେ ହିସାବରେ ଆମେ ନୁନ୍ ଦେମା। ଦେଖୁନ୍, ଦେଇଦେଲି ନୁନ୍। ଆଉ ଟମାଟୋକେ ଟିକେ ବିଲବା ଲାଗି ଦେମା। ଦେଖୁନ୍, ମସଲା ବି ଭାଜି ହେଇଗଲାନ। ମୁଇଁ ଏବେ ଦେଇ ଦେଇଛେଁ ଟିକେ ଚାଟ୍ ମସଲା। ଦେଖୁନ୍, ଚାଟ୍ ମସଲା ଟିକେ ଦେଇ ଦେଇଛେଁ, ଅଧା ଚାମଚ ହେବା। ଆଉ ଟିକେ ଘାଣ୍ଟି ନେମା। ଆଉ ମସଲା ଭାଜି ଗଲାନ, ମୁଇଁ ଏବେ ଦେଇଦେମି ଭେଣ୍ଡି ଆଉ ପିଆଜକେ। ଆଉ ଟିକେ ଭଲସେ ଘାଣ୍ଟି ନେମା। ଆଉ ଗୋଟେ ସିମ୍ରେ ଟିକେ ସିଝବାର୍ ଲାଗି ଦେମି, ମସଲା ସାଙ୍ଗେ କଷି ହେବା। ଆଉ ଏନ୍ତା କରି ଭାଜିବେ, ଦେଖିବେ, ଥରେ ଭାଜିକି ମାନେ ଟ୍ରାଏ କରବେ, କେତେ ଟେଷ୍ଟି ଲାଗ୍ସି, ଆପଣମାନେ ବି ଜାନିପାରବେ। ଆଉ ମୁଇଁ ଇନେ ଦେଇଦେମି ଟମାଟୋ ସସ୍। ଦେଖୁନ୍, ମୁଇଁ ଏବେ ଦେଇ ଦଉଛେଁ ଟମାଟୋ ସସ୍। ଦେଖୁନ୍, ମୁଇଁ ଦେଇଦେଲି, 2 ଚାମଚ ଯାକ ହେବା ଟମାଟୋ ସସ୍ ଦେଇଛେଁ। ଆଉ ଟିକେ ଆମେ ଭଲସେ ଘାଣ୍ଟି ନେମା। ଦେଖୁନ୍, ମୁଇଁ ଇଟା ସିମ୍ରେ 5 ମିନିଟ୍ ତକ୍ ମସଲା ସାଙ୍ଗେ ଭାଜିଛେଁ। ତାପରେ ଦେଖୁନ୍ କେନ୍ତା ହେଇଛେ, ଆଉ ଖାଇବାର୍ ଲାଗି ବି ବହୁତ ଟେଷ୍ଟ ଲାଗ୍ସି। ଆପଣମାନେ ବି ଥରେ ଟ୍ରାଏ କରବେ। ଆଉ ଚାଲୁନ୍ ଦେଖମା ଆମର୍ ସିଲେଇ ଭିଡ଼ିଓ ଟିକେ। ରେଡ଼ି ହେଇଗଲା ଆମର୍ ଭେଣ୍ଡି ଭଜା। ଦେଖୁନ୍। ଏନ୍ତା ଆନିକରି, ଫେର୍ ଏନ୍ତା ଆନିକରି, ଫେର୍ ଏନ୍ତା ସେପ୍ ହଉଛି। ବେଶ ହେଲା? ଇଟା ଏନ୍ତା ସେପ୍ ହେଇଛି। ଦେଖୁନ୍, ଆମର୍ ପାଖେ ନ ଦୁଇ ତିନ୍ ଘର୍ ଛାଡ଼ିକି ଆମେ ଯାଏସୁଁ ଶିଖି। ଦେଖୁନ୍, ଆମେ କେତେ ଜଣ ଶିଖୁଛୁଁ। ମୁଇଁ ଆଉ ଗୁଟେ ଭିଡ଼ିଓ ବନାମି ପୁରା ମାନେ କଟିଂର, ବ୍ଲାଉଜ୍ କଟିଂର। ଏଟା ଖାଲି ଜଷ୍ଟ ସିଲେଇ ସାରିଲା ପରେ ଭର୍ତ୍ତି ଭୁର୍ତ୍ତା କରି ଆସ୍ମୁ ବେଲା ବେଲକେ ଟିକେ ଭିଡ଼ିଓ କରିଛୁଁ। ଆଉ ହେଟା ଯେନ୍ ଠିଆ ଉଠିଛନ୍, ହେଟା ଆମର୍ ମ୍ୟାଡ଼ମ୍ ଏ, ସିଲେଇ ଶିଖାସନ୍। ଆଉ ଆମେ ସବୁ ଶିଖୁଛୁଁ ଏନେ। ଦେଖୁନ୍, ଏଟା ଆମେ ପୁରା ବ୍ଲାଉଜ୍ ବନଉଛୁଁ। ଦେଖୁନ୍ ଭିଡ଼ିଓକେ ଫାଷ୍ଟରୁ ଲାଷ୍ଟ ତକ୍, ଭଲ୍ ଲାଗ୍ବା।